ହାଇ ଗାଇସ୍, ଆଇକା ଆମେ ଇ ଟାଇପ୍‌ର ଆମର୍ ଦିୱାଲି ଲାଗି ସ୍ପେଶାଲ ଫଟୋ ଏଡିଟିଂ ଗୋଟେ କର୍ମା, ଯେନ୍ଟା କି ଆମର୍ ଜେମିନି ଆପ୍ସ ୟୁଜ୍ କରି। ଭିଡ଼ିଓ ମୂଲରୁ ଲାଷ୍ଟ ଦେଖୁନ୍, ଆଉ ଚ୍ୟାନେଲ୍ କେ ପହଲା ଚ୍ୟାନେଲ୍‌କେ ଆମର୍ ସବସ୍କ୍ରାଇବ୍ ଟେ କରିଦେତୁନ୍। ତ ଜେମିନି ଆପ୍ସକେ ଇନଷ୍ଟଲ୍ କରିନେବେ। ଯେନ୍ ମୁଇଁ ଆମର୍ ଜେମିନି ଆପ୍ସଟା ଅଛେ, ମୁଇଁ ଜେମିନି ଆପ୍ସ ଇ ଟାଇପ୍‌ର ଆସିଯିବା, ଏଇଟା କ୍ଲିକ୍ କରିବେ। ଜେମିନି ଆପ୍ସକେ କ୍ଲିକ୍ କରିସାରିଲା ପରେ ଆପଣ ଇ ଟାଇପ୍‌ର ଇଣ୍ଟରଫେସ୍ ବା ଆମର୍ ଜେମିନି ଆପ୍ସଟା। ଆପଣ କାଣା କରିବେ, ପ୍ଲସ୍ ଚିହ୍ନ କ୍ଲିକ୍ କରିବେ, ଆଉ ଗ୍ୟାଲେରୀ ଅପସନ୍ ଥିବା, ଗ୍ୟାଲେରୀ ଅପସନ୍ କ୍ଲିକ୍ କରିବେ। କ୍ଲିକ୍ କରିସାରିଲା ପରେ ଆପଣ ଯେନ୍ ଫଟୋରେ ବନାଲେ ଚାହୁଁଥିବେ, ସେ ଫଟୋକେ ପହଲା କ୍ଲିକ୍ କରିନେବେ। ଯେନ୍ ଫଟୋକେ ମୁଇଁ ଆମର୍ ବନାଲେ ଚାହୁଁଛେ, ସେ ଫଟୋକେ ଆମର୍ ପହଲା ଖୋଜି ନଉଛେ, ଆଉ ସେ ଫଟୋକେ ସିଲେକ୍ଟ କରିନେମା। ତାପରେ ଡାଉନଲୋଡ୍ ମାରିନେବେ, ଡନ୍ ମାରିନେବେ, ଆଉ ତଲେ ପ୍ରମ୍ପ୍ଟ ଦେଇଦେବେ, ପେଷ୍ଟ ମାରିନେବେ। ଯେନେ ପେଷ୍ଟ ମାରି ସାରିଦେବେ, ଏଇ ଟାଇପ୍‌ର ଆସିଯିବା। ଜଷ୍ଟ ଟିକେ ବେଲ୍ ୱେଟ୍ କରିନେବେ। ୱେଟ୍ କରିସାରିଲା ପରେ ଆପଣ ମାନେ ଏଇ ଟାଇପ୍‌ର ଆସିଯିବା। ନେଟୱାର୍କ ଜଲ୍ଦି ଥିଲେ ଆପଣ ଜଲ୍ଦି ଏକା ହେଇଯିବା। ଆଉ ଭିଡ଼ିଓ ମୂଲରୁ ଲାଷ୍ଟ ତକ, ଆଉ ଯଦି ଭିଡ଼ିଓ ଯଦି ସ୍କିପ୍ କରିଦେବେ ବେଲେ ଆପଣ ମାନେ ଜାନି ନି ପାରୁନ୍, ଆଉ ଆପଣ ମାନେ ପ୍ରମ୍ପ୍ଟ ବି ପେଇ ନି ପାରୁନ୍। ଏଇଟା କ୍ଲିକ୍ କରିବେ। କ୍ଲିକ୍ କରିସାରିଲା ପରେ ଜଷ୍ଟ ୱେଟ୍ କରିବେ। ଦେଖବେ, ଜଷ୍ଟ ଟିକେ ୱେଟ୍ କରିନେବେ, ମିନିଟେ 2 ମିନିଟ୍ ଜଷ୍ଟ ୱେଟ୍ କରା ପଡ଼ବା, ୱେଟ୍ କରିନେବେ। ପ୍ରମ୍ପ୍ଟ ଲାଗି ଆପଣ କାଣା କରିବେ, ପ୍ଲେ ଷ୍ଟୋର୍ ଆପ୍‌କେ ଓପନ୍ କରିବେ। ଓପନ୍ କରିସାରିଲା ପରେ ଆପଣ ସାଇର୍ ଅପସନ୍ ରେ କ୍ଲିକ୍ କରିବେ ଆଉ ଟ୍ରାନ୍ସଲେଟ୍ ଆପ୍ସଟା ଇନଷ୍ଟଲ୍ କରିନେବେ। ଏଇଟା ମୋରଟା ଅଲରେଡ଼ି ଗୁଗଲ ଟ୍ରାନ୍ସଲେଟ୍ ଅଛି, ଏଇଟା ଇନଷ୍ଟଲ୍ କରିନେବେ। ଏଇଟା ମୋରଟା ଅଲରେଡ଼ି ଇନଷ୍ଟଲ୍ ଅଛି। ତାପରେ ଆପଣ କାଣା କରିବେ, ଏଇଟା ଓପନ୍ ମାରିନେବେ। ଓପନ୍ ମାରିସାରିଲା ପରେ ଏଇ ଟାଇପ୍‌ର ଇଣ୍ଟରଫେସ୍ ବା ଏଇ ଟାଇପ୍‌ର ଇଣ୍ଟରଫେସ୍ ଆସିଲା ପରେ ଆପଣ ଭିଡ଼ିଓରେ ମାନେ ପ୍ରମ୍ପ୍ଟ ମାନେ ସବୁ ଦିଆଯାଇଥିବା ଦେଖିପାରୁଥିବେ। ପ୍ରମ୍ପ୍ଟ ମାନେ ଯେନ୍ ଥିବା, ସେ ପ୍ରମ୍ପ୍ଟକେ ଆପଣ କାଣା କରିବେ, ସ୍କ୍ରିନସଟ୍ ମାରିନେବେ। ସ୍କ୍ରିନସଟ୍ ମାରିକରି କ୍ୟାମେରାର ଅପସନ୍ ଠାନେ ପଳେଇ ଆସିବେ। ଆଉ ଏଇ ଜାଗାରେ ଆପଣ ମାନେ ପ୍ରମ୍ପ୍ଟଟା ମାନେ ଏଇ ଟାଇପ୍‌ର ଆମର ଆସିଯିବା। ଏନେ ଜଷ୍ଟ ଅପଲୋଡ଼ କରିଦେବେ ଆମର ଫଟୋକେ। ଅପଲୋଡ଼ କରିସାରିଲା ଜଷ୍ଟ ଟିକେ ୱେଟ୍ କରିବେ। ଆଉ ଅରିଜିନାଲ୍ ଠାନେ କ୍ଲିକ୍ କରି ଆପଣ ମାନେ ଇ ଜାଗା ଏନ୍ତା କ୍ଲିକ୍ କରିଦେବେ ବେଲେ ଆପଣଙ୍କ ପ୍ରମ୍ପ୍ଟଟା ଏଇ ଟାଇପ୍‌ର ଆସିଯିବା। କପି କରିନେବେ, ସବୁ କପି କରିନେବେ। ଆପଣ କାଣା କରିବେ, ଜେମିନି ଆପ୍ସକେ ପଳେଇ ଆସିବେ। ଆଉ ଆପଣ ମାନେ ଜେମିନି ଆପ୍ସରେ ଆପଣ ମାନେ ପ୍ରମ୍ପ୍ଟଟା ଡାଲି ଦେବେ। ଆଉ ଯଦି ଆପଣମାନେ ଏତ୍କି ଯଦି ନାଇଁ କରିପାରବେ ବେଲେ ଆମର ଟେଲିଗ୍ରାମ ଚ୍ୟାନେଲ୍ ଅଛି, ଟେଲିଗ୍ରାମ ଚ୍ୟାନେଲ୍ରେ ଆମର ପ୍ରମ୍ପ୍ଟ ଦେଇଦେମି, ଆପଣମାନେ ସେନୁ କପି କରି ପେଷ୍ଟ କରିନେବେ। ଭିଡ଼ିଓଟା ଆଇଲେ ଏତ୍କି ଥିଲା। ଫେର୍ ଆମର ନେକ୍ସଟ ଭିଡ଼ିଓରେ ମୁଇଁ ରହିଲି। ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ।